ସମସ୍ତଙ୍କେ ମୋର୍ ନମସ୍କାର। ଆଉ ମୁଇଁ ସମସ୍ତଙ୍କେ ମୋର୍ ନମସ୍କାର। ଆଉ ମୁଇଁ ଆଜି ଆମ୍ବେଦକରବାଦୀ ମାନକେ କିଛି କହେବାର୍ ଲାଗି ଚାହୁଁଛେଁ। ସବୁଆଡ଼େ ଜୟ ଭୀମ୍, ଜୟ ଭୀମ୍ କରିକିନା ଆଜିକାଲି ପୁରା ଆମ୍ବେଦକରବାଦୀ ବଡ଼ତେଲ୍ ଚାଲିଛନ୍। ହେଲେ ମୁଇଁ ଯେନ୍ ଏରିଆନେ ରହୁଛେଁ, ସେ ଏରିଆର ସିଚୁଏସନ୍ କାଣା, ହାଲତ କାଣା, ମୁଇଁ ସେଟା ଆପଣମାନକେ ଟିକେ ଜଣାବାର୍ ଲାଗି ଚାହୁଁଛେଁ। ଆପଣମାନେ ଭିଡ଼ିଓର ଫାଷ୍ଟରୁ ଲାଷ୍ଟ ତକ୍ ଦେଖନ୍। ଦେଖନ୍, ଅନେଷ୍ଟଲି କହେମି, ସତ୍ କଥା କହେବାକେ ଗଲେ, 30 ବର୍ଷ ଆଗରୁ ନୁ ଆମର୍ ଘରର୍ ଲୋକ ହିନ୍ଦୁରୁ ଖ୍ରୀଷ୍ଟିଆନ କନଭର୍ଟେଡ୍ ହେଇସାରଲେନ। ଆଉ ମୁଇଁ କେନ୍ ରିଲିଜନ୍ ଭଲ୍ କି ହିନ୍ଦୁ ଭଲ୍ କି ଖ୍ରୀଷ୍ଟିଆନ ଭଲ୍ କି ଖରାପ୍, ଏନ୍ତା କହେବାର୍ ଲାଗି ନାଇଁ ଚାହେବାର୍। ଲେକିନ୍ ମୁଇଁ ଏତ୍କି ଜାନିଛେଁ ଯେ ଖ୍ରୀଷ୍ଟିଆନକେ କନଭର୍ଟେଡ୍ ହେଲା ପରେ ମୋର୍ ବାପା ବହୁତ ମଦୁଆ ଥିଲା, ବହୁତ ମାନେ ଖରାପ୍ ଥିଲା, ସେ ଚେଞ୍ଜେସ୍ ହେଇକିନା ଆମର୍ ଫ୍ୟାମିଲି ଗୁଟେ ଫ୍ୟାମିଲି ଭଲିଆ ହେଇପାରଲୁ, ଯାହାଫଳରେ କି ମତେ ବି ପାଠ୍ ପଢ଼ବାର୍ ଲାଗି ସୁଯୋଗ ମିଲଲା। ଆମର୍ ଏରିଆରେ ନା, ମୋର୍ ସାଇଜ୍ର ବହୁତ କମ୍ ପିଲା ଅଛନ୍, ପାଠ୍ ପଢ଼ିଛନ୍। ଆଉ ମତେ ଲାଗ୍ସି କି ଆମର୍ ପଞ୍ଚାୟତ ମୁଇଁ ଫାଷ୍ଟ ପିଲା ଯେନ୍କି ବିଏ କରିଛେଁ, ବୋଲେ ଗ୍ରାଜୁଏସନ୍ କରିଛେଁ। ତ ମତେ କାହିଁ ନା କାହିଁ ଲାଗ୍ସି ଖ୍ରୀଷ୍ଟିଆନ ରିଲିଜନ୍ ସେମାନେ ଗ୍ରହଣ କରିକିନା ଗୁଟେ ଆମର୍ ଲାଗି ଗୁଟେ ଶାନ୍ତିର ଜୀବନ ଯାପନ ହେଇଛେ। ତ ଆପଣମାନେ ଯେନ୍ତା କି ଜାଣିଛନ୍ କି ଇଣ୍ଡିଆ ହଉଛେ ଧର୍ମନିରପେକ୍ଷ ରାଷ୍ଟ୍ର। ଯିଏ ଯେକୌଣସି ଧର୍ମକେ ଗ୍ରହଣ କରିକିନା ଭଲ୍ରେ ଜୀବନ ଯାପନ କରିପାରବା କି ଗୁଟେ ଭଲ୍ ଇନସାନିୟତ୍ରେ ବଞ୍ଚି ପାରବା। ଆମର୍ ଭିତରେ ମୋର୍ ମା ବାପା ଖ୍ରୀଷ୍ଟିଆନ ହେଲା ପରଠୁ ବେଶ୍ ଭଲ୍ ହ୍ୟୁମାନିଟି ବିଷୟରେ ହିଁ ମତେ ଶିଖେଇଛନ୍, ଆରୁ ମୁଇଁ ସବୁବେଲେ ସେଟା ମେଣ୍ଟେନ୍ କରସି। କିନ୍ତୁ ଜାଦା ସ୍ପିରିଚୁଆଲି ଆର୍ ଜାଦା ଖ୍ରୀଷ୍ଟିଆନ ହିନ୍ଦୁ ବି ନାଇଁ ହୁଏ। ଯାହାକେ ଯେନ୍ତା ଦେଖଲେ ବୋଲେ ଭଲ୍ ବ୍ୟବହାର୍ ଦେବାର୍ ଲାଗି କୋସିସ୍ କରସି। ହେଲେ କାଣା ହେଇଛେ ଦେଖନ୍, ମୁଇଁ ସବୁବେଲେ କେନେ ଅନ୍ୟାୟ ହଉଛେ, କେନେ ଖରାପ୍ ହଉଛେ, କାଣା ମୁଇଁ ସବୁବେଲେ କହେସି। ଲେକିନ୍ ମୋର୍ ଲାଇଫ୍ରେ କେତେ ଅନ୍ୟାୟ ହେଇଛେ, ସେଟା ଆପଣମାନେ ଶୁନବେ ବୋଲେ ଆଶ୍ଚର୍ଯ୍ୟ ହେବେ। ଲେକିନ୍ ମୋର୍ ଭିତରେ ଏତ୍କି ହିମ୍ମତ୍ ଥିଲା, ହିମ୍ମତ୍ ଅଛେ ବୋଲିକିନା ମୁଇଁ ମ୍ୟାରେଜ୍ ବି ହେଇପାରଲି। ମୋର୍ ମ୍ୟାରେଜ୍ ହେବାର୍ ଥିଲା ଆକ୍ଚୁଆଲି। ତ ଆମର୍ ଗାଁରେ ନାଇକେ ଆମର୍ ଲୋକ୍ ହିଁ, ଆମେ ବୋଲେ ଆମର୍ ହରିଜନ ଡମ୍ ଲୋକମାନେ, ହରିଜନ ୱାର୍ଡ଼ ଶବ୍ଦ ନାଇଁ କହେବାର୍ କଥା, ଲେକିନ୍ ଆମର୍ କାଷ୍ଟର ଯେନ୍ ଲୋକମାନେ ଅଛନ୍, ସେମାନେ ହିଁ ମୋର୍ ମ୍ୟାରେଜ୍କେ ନେଇକିନା ନାଇକେ ପୁରା ସମସ୍ତଙ୍କେ ନାଇକେ କହିଲେ କି ତାଙ୍କର୍ ଘରକେ କିଏ କନୁଆ ନାଇଁ ଯିବା ବୋଲିକିନା। ମ୍ୟାରେଜ୍ ଗୁଟେ ସାମାଜିକ କାମ୍ ଗୁଟେ। ଲେକିନ୍ ସବକେ ମନା କରିଗଲା, ପୁରା ପଞ୍ଚାୟତର ଲୋକକେ ନାଇକେ ଆମେ ଯେତେ ଦୂର ତକ୍ କାର୍ଡ଼ ବାଣ୍ଟିଥିଲୁ, ସେ କାର୍ଡ଼ ବାଟବାର୍ ତକ୍ ଲୋକମାନକେ ଫୋନ୍ କରି କରି କହି ଦିଆଗଲା କି ତାଙ୍କର୍ ମ୍ୟାରେଜ୍ ଘରକେ କିଏ ବି ନାଇଁ ଯାଅ, ବରାତି କିଏ ବି ନାଇଁ ଯାଅ ବୋଲେ। ଆପଣମାନେ ଭାବନ୍, ମୁଇଁ ଇଆଡ଼େ ଆମର୍ ଏରିଆନେ ମୁଇଁ ଯାହା ଆମ୍ବେଦକରବାଦୀ, ଆମ୍ବେଦକରକେ ଜାନସି ଆଉ ଆମ୍ବେଦକର ପ୍ରଚାର୍ ପ୍ରସାର୍ ହଉ ବୋଲି ଚାହେଁସି। ଆଉ ସବୁବେଲେ ଜୟ ଭୀମ୍, ଯେକୌଣସି ଜାଗାରେ ଥିଲେ ବି ମୁଇଁ ସମସ୍ତଙ୍କ ଆଗରେ ଜୟ ଭୀମ୍ କରବାର୍ ଲାଗି ମତେ ଡର୍ ବି ନାଇଁ ଲାଗେ। ଲେକିନ୍ ଆମର୍ ଏରିଆରେ ଆମର୍ ପ୍ରତି ନେଇକି କେନ୍ ପ୍ରକାରର ଅନ୍ୟାୟ ନାଇଁ ହଉଛେ। କଳାହାଣ୍ଡିରେ କି ଆମର୍ ଓଡ଼ିଶାରେ ଯେତେ ଅଛନ୍ ଆମ୍ବେଦକର ସଂଗଠନ ମାନେ, ସେମାନକେ ମୁଇଁ ଶୁଣେଇବାର୍ ଲାଗି ଚାହୁଁଛେଁ। ହେଲେ ଆମେ ଆମ୍ବେଦକରକେ ମୁଇଁ ଫଲୋ କରୁଛେଁ, ମୁଇଁ ଏତେ ଇଏ କରୁଛେଁ, ଲେକିନ୍ ମୋର୍ ପ୍ରତି ଇ ଯେନ୍ ନିର୍ଯାତନା ହଉଛେ ଆମର୍ ଏରିଆନେ, ସେଟା ବି ନାଇକେ ଅଦର କାଷ୍ଟ ବାଲେ ସେନ୍ତା ଫିଲିଙ୍ଗସ୍ ନାଇଁ କରବା। ଲେକିନ୍ ଆମର୍ କାଷ୍ଟର ଲୋକମାନେ, ଯଦି ଆମର୍ କାଷ୍ଟର ଲୋକମାନେ ଇ ପ୍ରକାର ନିର୍ଯାତନା ଯଦି ଆମମାନକେ ଦଉଥିବେ, ଆପଣମାନେ ଭାବି ଦେଖନ୍, ସେ ଦିନ ମୁଇଁ ବରାତି ଯିବା ବେଲକେ ମୋର୍ ମାଇଣ୍ଡ ଆର୍ ମାନସିକ ପରିସ୍ଥିତି କେନ୍ତା ନାଇଁ ହେଇଥିବା ଭାବନ୍। ମାନେ ଏକଲା ଫ୍ୟାମିଲି, ପୁରା ପଞ୍ଚାୟତ ବାଲେ ଗୁଟେ ହେଲେ ଆର୍ ଆମର୍ ଫ୍ୟାମିଲିକେ ଗୁଟେ କରିଦେଲେ। ଫିର୍ ବି ଆମେ ନାଇକେ ଆମର୍ ଯାହା ଯେତେ ବାହାର ଯେନ୍ ରିଶ୍ତା ଅଛନ୍ ଖ୍ରୀଷ୍ଟିଆନ ଲୋକମାନେ ସମସ୍ତେ ଆସଲେ ଆଉ ବଜା ବହୁତ ଭଲ୍ ଭାବରେ ହେଲା। ଉପରବାଲା ଅଛନ୍ କି ନାଇଁ ଯେ ମୁଇଁ ନାଇଁ ଜାନେ, ଲେକିନ୍ ଯିଏ ଠିକ୍ କାମ୍ କରସି ନା, ତାର୍ ସାଙ୍ଗେ ଭଲ୍ ହିଁ ଘଟସି। ମୋର୍ ମ୍ୟାରେଜ୍ ବି ନାଇକେ ବହୁତ ଭଲ୍ ହେଲା, ଧୁମ୍। ଯିଏ ବି ଯାଇଛେ ସେ ଦେଖିଛେ, ତାକର୍କେ ବହୁତ ଭଲ୍ ଲାଗିଛେ। ଆର୍ ମୁଇଁ ଭାବସି ଆର୍ ମୁଇଁ ବି ବହୁତ ଏନ୍ଜୟରେ ମ୍ୟାରେଜ୍ ହେଇପାରିଲି। ଲେକିନ୍ ବହୁତ ଦୁଃଖର୍ କଥା ଯେ ନାଇକେ ଅଦର କାଷ୍ଟର ଲୋକ୍ ଏନ୍ତା ମାନସିକତା ନାଇଁ ରଖବାର୍, ଲେକିନ୍ ଆମର୍ କାଷ୍ଟ ବାଲେ ନାଇକେ ଆମକେ ଏତେ ଘୃଣା କରୁଛନ୍, ଅହଙ୍କାର କରୁଛନ୍ ଆରୁ ନିର୍ଯାତନା ଦଉଛନ୍। ତ ଇ ପରିସ୍ଥିତିରେ, ଇ ସିଚୁଏସନ୍ରେ ଏତେ ଟର୍ଚର୍ ହେଇକିନା ମୁଇଁ ମ୍ୟାରେଜ୍ ହେଇସାରଲି ନା, ବର୍ତ୍ତମାନ ମୁଇଁ କରବି କାଣା? ଏତେ ନଫରତ କିଏ ଝେଲବା କୁହନ୍? ମୁଇଁ ବର୍ତ୍ତମାନ କାଣା କର୍ମୁ, ମୁଇଁ ବି ବୁଝି ନାଇଁ ପାରବା। ଆବେ ଯଦି ମୁଇଁ ଏଫଆଇଆର୍ ଦେଇଯିମୁ କି ନାଇଁ କି, ମାନେ ସେମାନେ ତାଙ୍କର୍ ହିସାବେ ଭାବୁଛନ୍ କି ଆମେ ବହୁତ ଭଲ୍ କାମ୍ କରୁଛୁଁ, ଠିକ୍ କାମ୍ କରୁଛୁଁ। ତ ମୁଇଁ ବି ବୁଝି ନାଇଁ ପାରବା, ଇଟା ଏଫଆଇଆର୍ ଦେଲେ ଭଲ୍ ହେବା କି ନାଇଁ ହୁଏ କି କାଣା ଯେ, ଆପଣମାନେ ଟିକେ କମେଣ୍ଟ ମାଧ୍ୟମରେ ଜଣାଅ। ଆଉ ଯାହା ବି ହଉଛେ ଇଆଡ଼େ ଠିକ୍ ହଉଛେ କି କେନ୍ତା ଯେ, ଆପଣମାନେ ଟିକେ ବିଚାର କରନ୍। ମୁଇଁ ପକ୍କା ଆମ୍ବେଦକରବାଦୀ, ଖ୍ରୀଷ୍ଟିଆନ ରିଲିଜନ୍ ଗ୍ରହଣ କରାହେଇଛେ, ବେଶ ଗୁଟେ ଭଲ୍ ଜିନ୍ଦଗି, ମାନେ ଜୀବନ ଯାପନ କରବାର୍ ଲାଗି। କେବେ ମୁଇଁ କେନ୍ସି ଲୋକକେ ଖରାପ ବ୍ୟବହାର ନାଇଁ ଦି, ଖରାପ ବିହେଭ୍ ନାଇଁ ଦି। ଫିର୍ ବି ମତେ ଆଜି ଏତ୍କି ସବୁ ଝେଲବାର୍ ପଡ଼ିଛେ। ତ ମୁଇଁ ସବୁ ଆମ୍ବେଦକରବାଦୀକେ ମୁଇଁ ପଚାରବାର୍ ଲାଗି ଚାହୁଁଛେଁ। ତ ଆମେ ଆମ୍ବେଦକରଙ୍କର ଯେନ୍ ସମ୍ବିଧାନ ସମ୍ବିଧାନିକ ଯେନ୍ ଅଧିକାର ଦେଇଛନ୍, ସେ ସମ୍ବିଧାନର ଅଧିକାରକେ ଆଶା କରବା କଥା କି ନାଇଁ କରବା କଥା, ଆଉ ତାଙ୍କର୍ ନିୟମ ହିସାବରେ ନାଇକେ ବଞ୍ଚବାର୍ ଲାଗି ଦିଆଯିବାର୍ କଥା କି ନାଇଁ ଦିଆଯିବାର୍ କଥା, ଆରୁ ଇଟା କେବେ ଆମର୍ ଏରିଆ ମାନକେ ଇ ସବୁ ବିଷୟ ମ୍ୟାଟର୍ ନିକେ ପହଞ୍ଚିବା, ଯାହାର୍ ଲାଗି ଆମମାନଙ୍କର ଏତେ ଫ୍ରିଡମ୍ ପାଇଛୁଁ, ବହୁତ କିଛି କରିପାରୁଛୁ। ଇ ସବୁ ଜିନିଷ୍ ଇ ଲୋକମାନେ ନାଇଁ ଜାନିକିନା ଆଜି ଆମକେ ପୁରା ସବୁ ଲୋକ୍ ମିଶିକିନା ଏନ୍ତା ଇଏ କରିଛନ୍। ତ ମୋର୍ ରିକ୍ୱେଷ୍ଟ, ଇତାର୍ ଏଗେନଷ୍ଟରେ କି ଇତାର୍ ବିଚାର କେନ୍ ହିସାବେ ହେବା ଦରକାର, ୟା ଫିର୍ ଆମେ ପୋଲିସ୍ ଷ୍ଟେସନ୍ ଯିମୁ, କେସ୍ କରମୁ, FIR ଦେମୁ, ମତେ ତ ଆଶା ବି ନାଇଁ ଲାଗ୍ବା ଯେ ପୋଲିସ୍ ଷ୍ଟେସନ୍ ଗଲେ ଆମକେ ନ୍ୟାୟ ବି ମିଲବା ବୋଲିକିନା। ଲେକିନ୍ କାଣା କରମୁ ଯେ ଆପଣମାନେ ଟିକେ କମେଣ୍ଟ ମାଧ୍ୟମରେ ନିହାତି ଭାବେ ଜଣାଇବେ, ଯଦି ଆପଣମାନେ ଆମ୍ବେଦକର ପ୍ରେମୀ ବୋଲା। ଧନ୍ୟବାଦ।